7/8/2017ରୁ ଗ୍ରୁପ୍ ଆରମ୍ଭ କରିଛୁଁ, ଆଉ ଏବେ ପର୍ଯ୍ୟନ୍ତ ଅଛି। ଛତୁ ଚାଷ କରୁଛୁଁ ଆମେ, 3 ବରଷ ହେଇଗଲାନ। ନମସ୍କାର, ମୋ ନାଁ ହେଉଛି ସୀମା ପାତ୍ର, ମା ପରମେଶ୍ୱରୀ ଏସ୍ଏଚଜି ଡାଲଡବା। ଆମେ ନଡ଼ାକେ ଆନିକରି ବାନ୍ଧମା, ତେରୁ ଟାଙ୍ଗିଆ ହଉ କି କଟୁରୀ ହଉ, ତାହାକେ ଖୁଣ୍ଟାରେ ଥୁଇକରି ଦୁଇ ସାଇଡ଼୍ରୁ ଚୁପ୍ମା। ତାହାକେ ଆମେ ଆନିକରି ଢୁଡ଼ାଥି ପାନି ଭର୍ମା, ଆରୁ ବାବିଚିନ୍ ପାଉଡର ଆଉ ମାରତି ଗୋଲ୍ଡ, ଇଟା ଯଦି ଆମେ ସେଥି ପକାମା, କୀଟାଣୁ ଯେତେ ମରବେ, ଆଉ ଛତିକେ ଇନଫେକ୍ସନ୍ ନାଇଁ ହୁଏ, ଭଲ୍ ହେଇକରି ଫୁଟ୍ବା। 300 ବିଡ଼ା ଯେନ୍ ପକାମୁ, ସେ 300 ବିଡ଼ାକେ ପକାଲା ଆଗ ପାଉଡର ଦେଇକରି 200 ଗ୍ରାମ ଲେଖେ, ବାୟୋଚିନ୍ ପାଉଡର 200 ଗ୍ରାମ ଆର୍ ମାରୁତି ଗୋଲ୍ଡ 200 ଗ୍ରାମ। ସେ ତାକେ ପାନିରେ ପକାଲା ପରେ ତାର୍ ଉପରେ ନଡ଼ା 300 ବିଡ଼ା ଦେମା। ତାର୍ ଉପରେ ଯେନ୍ତା କରି ଜାଁକି ହେଇ ରହେବା, ସବୁଆଡ଼େ ପାନି ଖାଇକରି ରହେବା, ତାର୍ ଉପରେ ଗଛ ଏଇଟା ଯେନ୍ ରଖିଛୁଁ, ଗଛକେ ତାର୍ ଉପରେ ଚାପି କରି ଦେସୁଁ। ଇଟା ବୁତରବାର୍ ଲାଗି ହେଲେ ଇଟା ଯେନ୍ ନଡ଼ା ତ ଜାଁକି ହେଇକରି ନାଇଁ ରହେ ନା, ବୋଇଲେ ଇଟାକେ ଚାପବାର୍ ଲାଗି ଆମେ ଗୁଟେ ଗଛଟେ ଦେସୁଁ ସେନୁ। ନଡ଼ାକେ ଆମେ ସନ୍ଧ୍ୟାରେ ବୁତରାସୁଁ, କାଟିକରି ବୁତରାସୁଁ, ଆଉ 12 ଘଣ୍ଟା ରହେଲା ପରେ ସକାଲ ଫେର୍ 6ରେ କାଢ଼ିକରି ଆମେ ଫେର୍ ତାହାକେ ପକାସୁଁ। ଆମେ ବୋତଲଟା ଯୋଉ ମୁଜି ବୋତଲ, ତାକୁ ଆମେ ଫୁଟେଇବା। କାଛ ନାଇଁ ଅଲଗାଲେ ହାତେ ଗଡ଼ି ଯିବା ବୋଲି ଆମେ ଏଟାକେ କପା ଯେନ୍ ଥିବା, ସେ କପାଥି ସଫା କରିଦେମା। ଏଇଟା ହଉଛେ ଛତୁ ମଞ୍ଜି, ଗହମରୁ ତିଆରି। ଆରୁ ଗୁଟେ ବୋତଲ ଘିନଲେ 25 ଟଙ୍କା ପଡ଼୍ସି, ଆଉ ପ୍ୟାକେଟ୍ ହିସାବେ ଆନଲେ 650 ପଡ଼୍ସି। ଆଉ ପ୍ୟାକେଟ୍ ଆନିକରି ଆମେ ଘରେ ଏଟା ପକଉଛୁଁ। ଆମେ ଇ ନଡ଼ାକେ ଆଘ ତିନି ବିଡ଼ା ତଲେ ଦେମା। ତଲେ ଦେଲା ଉତାରୁ ଆମେ ଇ ମଞ୍ଜିକେ ଛୋଟ୍ ଛୋଟ୍ ଭାଗ କରି କରି ସାଇଡ଼୍ ମାନକେ ଦେମା। ଆମେ ତିନ୍, ତିନ୍, ଛଅ, ସାତ, ଆଠ ଭାଗ। ଏନ୍ତି ତିନ୍ ଦେମା, ଆଉ ଏନ୍ତି ତିନ୍, ଏନ୍ତି ତିନ୍, ଏନ୍ତି ତିନ୍, ଆଉ ମଝି ଖାଲି ରହେବା। ଆଉ ଫେର୍ ତାର୍ ଉପରେ ଫେର୍ ନଡ଼ା ତିନ୍ ବିଡ଼ା ଦେମା। ଆମେ ଯେନ୍ତା ଦେଇଥିଲାଁ, ଫେର୍ ମଞ୍ଜିକେ ହେନ୍ତା ଦେମା ସାଇଡ଼୍ ମାନକେ। ଆଉ ଏଥିରେ ମଝି ଭାଗେ ଦେମା। ଫିର୍ ଗ୍ୟାସ୍ରୁ ଯେନ୍ତା ଉପରକେ ଆସିକରି ଛତି ଫୁଟବା। ଏଇଟା ଅଟାର ଚୁପା। ଇଟାକେ ଆମେ ଏନ୍ତା ଖାପି ଦେଲେ, ଇଟା ଢାଙ୍କି ହେଇ ରହିଲା ପରେ, ଇଟା ସେ ମୁଜି ମାନେ ଯେନ୍ ଅଛେ, ଇଟା ସବୁ ଛତନାବା। ଆଉ ଛତନେଇ କରି ସେଥିରେ ଗ୍ୟାସ୍ ଆସିକରି ଇ ସାଇଡ଼୍ ମାନକେ ଇଟା ଛତି ଫୁଟବା। ଆର୍ ଇତାର୍ ଉପରେ ଗଲେ ଛତି ଫୁଟବା। ମଝିଥି ଯେନ୍ଟା ଦିଆ ହେଇଛେ, ସେଥିରେ ଗ୍ୟାସ୍ ଉପରକେ ଆଇବା। ଆର୍ ଇ ତରା ତରା ମାନକେ ଯେନ୍ ଦିଆ ହେଇଛେ, ଇ ତରା ତରା ମାନକେ ଛତି ଫୁଟବା ଇଟା। ଇତାର୍ ଉପରେ ଜରି ଢାଙ୍କି ଦେମା। ଆମେ ନଡ଼ାକେ ଦେଇ ସାରଲା ପରେ ଜରି ଏନ୍ତି ଢାଙ୍କି ଦେମା। ଚାରି ସାଇଡ଼୍ରୁ ଏନ୍ତା ଜାଙ୍କି କରି ଦେଇଦେମା, ଯେନ୍ତା ଗ୍ୟାସ୍ ନାଇଁ ପଲେଇ ପାରବା। ଆରୁ ଇଟା ଗ୍ୟାସ୍ ହେଲେ ଛତି ଫୁଟବା। 12 ଦିନ ହେଇଗଲେ ଇତାକେ ଆମେ ଘିଚି ଦେମା। ଇତାକେ ଘିଚି ଦେଲା ପରେ ଇଟା ଛତି ଫୁଟବା। ଛତି ଫୁଟଲେ ଇନୁ ସାଇଡ଼୍ରୁ ଗ୍ୟାସ୍ ଆସିକରି ଇ ଗ୍ୟାସ୍ରେ ମାଟି ମାନକେ ବି ଛତି ଫୁଟି ଯାଉଛି। ଆମେ ଘର ବନେଇଥିଲୁ, ବଡ଼ଟା ଘର, ବାଉଁଶ ଦେଇକରି। ଆଉ ସେ ଘରେ ବେଡ୍ ମାନେ ବହୁତଟେ ହେଇଗଲା ବେଲେ ଜାଗା ନାଇଁ ହେଲା, ସେଥିର୍ଲାଗି ଇଟା ବାଉଁଶ ତଲ ଛାଇଁ ତଲ୍ ହେଇଛେ। ଇନ ଖରା ବି ନାଇଁ ପାଏ, ହେଥିର୍ଲାଗି ଇନକେ ଆନିଛୁଁ। ଆଉ ତଲେ ପକାସୁଁ, ତଲେ ପକାଲେ ବହୁତ୍ଟେ ଫୁଟ୍ସି, ବେଡ୍ ଥି ଟିକେ କମି ଯାଏସି, ଆଉ ତଲେ ବହୁତ୍ ଫୁଟୁଛେ। ଆମେ ଗୁଟେ ବଟଲ୍ କିନଲେ, ଗୁଟେ ବୋତଲ୍କେ 25 ଟଙ୍କା ଲାଗ୍ସି। ସେ 25 ଟଙ୍କା ଆନଲେ ଆମେ 600 ଟଙ୍କା ପାଇଯାଉଛୁଁ, 3 କେଜି ହେସି। ଆଉ ସେଥି ଅଟା ଚୁପା ଲାଗ୍ବା 10 ଟଙ୍କା, ଆଉ ବେସନ୍ ଦେଲେ ବି ଚଲ୍ବା, ଆଉ ବାବିଜି ଭୁସା ଦେଲେ ବି ଚଲ୍ବା, ଯେନ୍ଟା ହେଲେ ଦୁଇଥିରୁ ଗୁଟେ 10 ଟଙ୍କା। ଆରୁ ବାବିଚିନ୍ ପାଉଡର୍ ଆଉ ମାରୁତି ଗୋଲ୍ଡ, ସେଟା ଦେମା 10 ଟଙ୍କା। ଆରୁ ନଡ଼ା, ଆର୍ ସେଟାକେ ପକେଇ ଦେଇକରି ଆମେ ଢାଙ୍କି ଦେମା। ସକାଲ୍ 12 ଦିନ୍ ଗଲା ପରେ ସେଟା 13 ନମ୍ବର୍ ଦିନେ କମ୍ ଫୁଟ୍ବା, ତାରୁ 14 ନମ୍ବର୍ ଦିନେ ଟିକେ ଜହ ଫୁଟ୍ବା, ଆର୍ 15 ନମ୍ବର୍ ଦିନେ ସରିଯିବା। ସେଥିରେ ଆମେ 600 ଟଙ୍କା ପାଇଯାଉଛୁଁ। 15 ଦିନେ ଆମେ ଗୁଟେ ବୋତଲରୁ 500 ଉପରେ ଫାଇଦା ପାଉଛୁଁ। ଖରା ନାଇଁ ପାଉଥିବାର କଥା, ନାହେଲେ କଢ଼ ଶୁଖି ଯାଏସି। ଉପର୍ ଆଡ଼ୁ ଅନ୍ଧାର୍ ଟିକେ ଏନ୍ତା ଦିଶୁଥିବା ଅନ୍ଧାର୍, ଆରୁ ଚାରି ସାଇଡ଼୍ରୁ ଆମେ ପାଲ୍ ମାନେ ଟାନି ଦଉଛୁଁ, ଶାଢ଼ୀ ମାନେ, ଆର୍ ଉପର୍ ଆଡ଼ୁ ବଡ୍ଡା ଦେଇ ଦେସୁଁ। ପାନି କମ୍ କମ୍ ଗଲେ ବି ଚଲବା ପଡୁଥିଲେ। ଇଟା ପକେଇ ସାଇଲା ପରେ କଢ଼ ହେଲେ, 12 ଦିନେ କଢ଼ ହେସି। କଢ଼ ହେଲେ ଆମେ ପାଣି ଦୁଇଥର ଦେସୁଁ। ଘିଚବାର୍ ସନ୍ଧ୍ୟାରେ ଥରେ ଦେସୁଁ, ଛତି ଓଜନ୍ ହେବା ବୋଲିକରି ପାଣି ଦରଦ୍ ହେଇକରି ଥିସି। ଆଉ ଘିଚି ସାରଲା ପରେ ଫେର୍ ପାରେ ଦେସୁଁ ଯେ କଢ଼ ନାଇଁ ଶୁଖେ ବୋଲିକରି। ସେଟାକେ ହେଥିର୍ଲାଗି ଆମେ ଦୁଇଥର ପାଣି ଦେସୁଁ, ଉଲ ରଖବା ବୋଲିକରି ଛତିକେ। 2017ରୁ ଗ୍ରୁପ୍ ଆରମ୍ଭ କଲୁନ। ବଏଲେ ଆମେ ଗ୍ରୁପ୍ ନାଇଁ କରିଥେ, ଜହ୍ନା ଗ୍ରୁପ୍ ମାନଙ୍କଟା ଦେଖନୁ, ସେମାନେ କିଛି ଫେସିଲିଟି ପାଇଲେ, ଆରୁ ସେମାନେ ବହୁତ କିଛି ଜାଗାରୁ ଲୋନ୍ ଫୋନ୍ ବି ପାଇଲେ, ତାହାକୁ ସବୁ ସରକାର ସୁବିଧା ଦେଲା। ବଏଲେ ଆମେ ଭାବଲୁ ଆମେ ବି ଗ୍ରୁପ୍ କରମୁ, 10ଟା ବାହାରିକରି ମେମ୍ବର ଆଉ ଦୁଇଟା ସେକ୍ରେଟାରୀ ପ୍ରେସିଡେଣ୍ଟ ରହିକରି, ଆରୁ ଆମେ ଗଲେ ଗୁଟେ ଗ୍ରୁପ୍ଟେ ଆରମ୍ଭ କରମୁ ବୋଲି 2017ରୁ ଗ୍ରୁପ୍ ଆରମ୍ଭ କଲୁନ। ଇହାଦେ ତ ଭଲ୍ ଚାଲିଛେ ଆମର୍ ଗ୍ରୁପ୍, ସମସ୍ତେ ଝଗଡ଼ା ନାଇଁ, ଭଲ୍ସେ ଚଲୁଛୁଁ। ଆରୁ ଯେତେ ସକାଲ ଭଲ୍ ଚାଲିଥିବା ଆମର୍ ଗ୍ରୁପ୍, ସେତେ ସକାଲ ଚଲାମୁ।